ଦେଖୁନ୍, ଡବଲ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ ମାତ୍ର 2500 ଟଙ୍କା। ଓ ଭାଇ ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ମାତ୍ର 4800 ଟଙ୍କାରେ। ପୁରା ସ୍ୱର୍ଗ ପରୀ ଲେଖେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପୁରା ସ୍ୱର୍ଗ ପରୀ ଲେଖେ ଲାଗବେ ଆପଣମାନେ। ଇତାର କାମ ତ ଆଜ୍ଞା ବହୁତ ସଫା ହେଇଛେ, ବହୁତ ଫିନିସିଂ ହେଇଛେ। ୟୁଟ୍ୟୁବର ମୋର ସବୁ ଦଦା ଭାଇ, କକା ବବା ମାନକୁ ମୋର ରିକ୍ୱେଷ୍ଟ ହେ, ଅନୁରୋଧ ହେ, ମନୋଜ ଆଜ୍ଞା ଘରେ ଇଟା ରାଖୀ ପୁନିର ଲାଷ୍ଟ ଅଫର ସମ୍ବଲପୁରୀ ଶାଢ଼ୀ କଲେକ୍ସନ ଆନିଛନ୍। ନିଜର ଫ୍ୟାମିଲି ମେମ୍ବରକୁ ଶାଢ଼ୀ ଘିନିକି ଦେବାର ଅଛେ, ଜଲଦି ଜଲଦି ଆସୁନ୍, ଇ ମୌକା ଲିମିଟେଡ ଅଛେ। ଆଜି ଇ ଭିଡିଓରେ ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଦେଖା ହେବା, ଶସ୍ତା, ମହଙ୍ଗା, ମିଡିୟମ। ଆଉ ଗଲା ଥରନୁ ଇ ଥର କଲେକ୍ସନ ଦେଖୁନ୍ କେତେ ମାତ୍ରାରେ ଆସିକିରି ଅଛେ। ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଫେର୍ ଥରେ ଆପଣମାନଙ୍କୁ ଆଉ ଗୁଟେ ଭିଡିଓରେ ବହୁତ ବହୁତ ସ୍ୱାଗତ। ଆଜ୍ଞା, ଜୁହାର। ଜୁହାର ଆଜ୍ଞା। ଇଥର ଏନ୍ତା କାଣା ସ୍ପେଶାଲ ରହେବା ଆଜ୍ଞା? ଇଥର ଆଜ୍ଞା ନୂଆଖାଇ ଲାଗି ନୂଆ ନୂଆ ଡିଜାଇନ ଆସିଯାଇଛେ। କମ୍ ରେଟ୍ ରୁ ନେଇକରି ଅଧିକା ରେଟ୍ ତକ୍। ଆର୍ ସବୁ ଭଲ୍ ଭଲ୍ ନୂଆ ନୂଆ ଭେରାଇଟି ଦେଖାମା ଆଜି। ଆଚ୍ଛା, ଆଚ୍ଛା। କାଁ ବୋଲସନ୍ ଯେ ସମ୍ବଲପୁରୀ ଡ୍ରେସ୍ ତ ପୁରା ପହଞ୍ଚି ଯାଇଛେ। ଏଟା ରାଖୀ ଲାଗି ଏ। ରାଖୀ ଆଉ ନୂଆଖାଇ। ନୂଆଖାଇ। ଚଲୋ, ରାଖୀ ନୂଆଖାଇ ସ୍ପେଶାଲ ନୂଆ ନୂଆ ଡିଜାଇନ ବି ଦେଖାମା। ଚଲୋ, ଆଜି କମ୍ ଦାମରୁ ଦେଖାମା ବେଲେ ସମସ୍ତେ ଘିନି ପାରବେ, ବଜେଟ ଅନୁସାରେ ଦେଖାଲେ। ଆଚ୍ଛା, ଆଜି ଲୋ ଷ୍ଟାର୍ଟ। ପ୍ରାଇସ୍ ଦେଖାଲେ ନା ଖାଲି, ଲୋ ପ୍ରାଇସ୍ ବି ଦେଖାବାର କଥା ନା। ଆଚ୍ଛା, ଆଚ୍ଛା। ଆଜି ଲୋ ପ୍ରାଇସ୍ ରୁ ଦେଖାବା। ଆମର କଲେକ୍ସନ 500 ରୁ ଅଛେ, ଆଜି 1700 ରୁ ଦେଖମା। ଚଲୋ, ଠିକ୍ ହେ। ବହୁତ ସ୍ପେଶାଲ ଭିଡିଓ ହେବା। ପୁରା ସ୍ପେଶାଲ ଆସବା। ଦେଖୁନ୍, 1700 ଟଙ୍କାର କଲେକ୍ସନ ଦେଖୁନ୍। ଗୁଟେ ନୂଆ କଲର, ନୂଆ ଡିଜାଇନରେ ଆସିଛେ। ଆଉ କ୍ୱାଲିଟିରେ ଆପଣମାନେ, କାଁ ବୋଲସନ୍ ଯେ କମ୍ପ୍ରମାଇଜ କରି ନାଇଁ ପାରନ୍। ଦେଖୁନ୍, କେନ୍ତା ଲାଗୁଛେ, ମାତ୍ର, ମାତ୍ର, ମାତ୍ର 1700। ଦେଖିଲେ, ନେକ୍ସଟ ଦେଖୁନ୍, ଇ କଲେକ୍ସନ। ଇଟା ଗୁଟେ ଦେଖିଲେ, ଦେଖୁନ୍, ଭେରାଇଟି ଦେଖୁନ୍। ଏ ଦେଖୁନ୍, ବହୁତ ସାରା କଲେକ୍ସନ ଅଛେ। ଏ ଦେଖୁନ୍ ନା, ଏତେଟା ଅଛେ, କେତେ ଦେଖାମା? ଭିଡିଓରେ ପସିବଲ ନୁହେଁ ସେ। ଆପଣ ଯେନ୍ଟା ବି ଦରକାର, ସ୍କ୍ରିନଶଟ ନଉନ୍, ଆମକେ କହୁନ୍ ଯେ ଦେଇଦେମା। ଆଚ୍ଛା, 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 ଆଚ୍ଛା। ସବୁ 1700। ସବୁ 1700 ନାଇଁ କେଁ? ହଁ। ଚଲୋ, ଠିକ୍। ତାପରେ ଆଉ ଗୋଟେ କଲେକ୍ସନ ଦେଖମା। 1800 ଏଟା ଆସବା। 1800। ଆରେ ଦେଖୁନ୍, 1800 ରେ ଗୁଟେ ନୂଆ ଭେରାଇଟି ଦେଖୁନ୍, ଇତି ଧଡ଼ି ଅଛେ। ଦେଖୁନ୍, ପୁରା ବଡିର କାମ। ପୁରା ବଡି ସାଇଡ୍। ଏଟା ଆଞ୍ଚଲ ସାଇଡ୍। ବଢ଼ିଆ ବଢ଼ିଆ କଲେକ୍ସନ ରହୁଛେ। ରାଖୀ ପୁନି ଆଉ ନୂଆଖାଇ ଲାଗି ପୁରା କମ୍ ଦାମରେ ବେଷ୍ଟ କ୍ୱାଲିଟି କଲେକ୍ସନ ଦେଖୁନ୍। 1800 ନାଇଁ ଆଜ୍ଞା? ମାତ୍ର 1800। ମାତ୍ର 1800। ଇତାର ଆଉ କିଛି କଲର ଅପସନ, ଡିଜାଇନ ରହିବା ଆଜ୍ଞା? ଡିଜାଇନ ବି ଅପସନ ଆସବା। ଆଚ୍ଛା। ଡିଜାଇନ ବି ଟିକେ ଟିକେ ଚେଞ୍ଜ ଆସବା। ଆଚ୍ଛା। ଦେଖୁନ୍, ଇଥି ଧଡ଼ି ପଡ଼ିଛେ, ଇଥି ଧଡ଼ି ନାଇଁ ପଡ଼ି, ପ୍ଲେନ୍ ରହୁଛେ, ଗଙ୍ଗା ଯମୁନା ଧଡ଼ି ରହୁଛେ। ଆର୍ ଇଟା ଦେଖୁନ୍, ମେହେନ୍ଦିରେ ଲାଲ, ଆର୍ ଇ କଲେକ୍ସନ ଦେଖୁନ୍, ବଢ଼ିଆ ଲାଗୁଛେ, ରାନୀରେ ବ୍ଲାକ୍। ଯେନ୍ଟା ଆପଣମାନଙ୍କୁ ଭଲ୍ ଲାଗୁଛେ, 1800 ଲାଗ୍ବା। ସ୍କ୍ରିନଶଟ କରୁନ୍। ସବୁ 1800। ସବୁ 1800। ଏଇଟା ଗୋଟେ ଭେରାଇଟି ଆସବା। ହଁ, ଏ ଦେଖୁନ୍, 1800 ଟଙ୍କାର କଲେକ୍ସନ। ଭେରାଇଟି। ଏଇଟା ତାର ଆଞ୍ଚଲ। ଆଞ୍ଚଲ। ଦେଖିପାରିଲେ? ଏଇଟା ତାର ଫୁଲ ବଡି। ଫୁଲ ବଡି। ଏଇଟା ବି 1800 ଟଙ୍କା। 1800। ଏଇଟା ବି 1800, ଏତାର ବି ବଣ୍ଡଲ ଅଛେ, କେନ୍ ଅଛେ ଜଣା ନା ପଡବା। ଆଚ୍ଛା। ଏତାର ବି ପାଞ୍ଚ ସାତଟା କଲର ଆମର ପାଖେ ଆଭେଲେବଲ ଅଛେ। ହଁ। ଆମକୁ ଯଦି ଏଇ ଶାଢ଼ୀର ସ୍ପେଶାଲ ଆଉ କିଛି ଭେରାଇଟି ଦରକାର ହେଲେ? କଲର ଯଦି କହିବେ, ବେଲେ ଆମେ ଯୋଗେଇ ଦେବେ। ଦେଇଦେମୁ। କିଛି ଅସୁବିଧା ନାଇଁ। ଏଇଟା ଯେନ୍ତା କଲର, ହେନ୍ତା କଲର ପାଞ୍ଚ ସାତଟା କଲର। ପାଞ୍ଚ ସାତଟା କଲର ବାହାରି ଯିବା ନାଇଁ କି? କଲର ତାର ଆଇସି। ଠିକ୍, ଠିକ୍, ଠିକ୍। ନାନୀ, ଜୁହାର, ଭଲ୍ ଅଛନ୍? ଚଲୋ, ଠିକ୍, ଠିକ୍, ଠିକ୍। ଆସୁନ୍, ଫେର୍ ଥରେ କଣ୍ଟିନ୍ୟୁ କର୍ମା। ଏଥର କେତେ ରେଞ୍ଜରେ ବାହାରିବା ଆଜ୍ଞା? ତାପରେ ଦେଖାମା, ଧୀରେ ଧୀରେ କରି ଉପରକେ ଯିବା। ଆଚ୍ଛା। ଭେରାଇଟି ମାନେ। ଆଜି କେତେ ଉଞ୍ଚା ତମ ତକ୍ ଦେଖାବେ ଆଜ୍ଞା? ଆଜି ଦେଖୁନ୍ କେତେ ଦୂର ତକ୍ ଯାଇ ପାରୁଛେ। ଏନ୍ତା ତ ଆମେ ନା ଭାବି କେତେ ରେଟ୍ ତକ୍ ଦେଖାମୁ। ଆଚ୍ଛା। ଯେତେ ରେଟ୍ ତକ୍ ଦେଖେଇ ହେବା କଷ୍ଟମର। ଠିକ୍ ହେ, ଠିକ୍ ହେ, ଠିକ୍ ହେ। ଯୋଡ଼ି ହେଇକି ରହୁନ୍। ଆଜି ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନେ ପାଇଯିବେ ଇ ଗୁଟେ ଭିଡିଓରେ। ଫୁଲ body. Baby pink. Baby pink, green combination. ଠିକ୍। ମାତ୍ର 2800 ଟଙ୍କା। 2800 ଟଙ୍କା। ଦେଖିପାରୁଛନ୍ ଶାଢ଼ୀ କେନ୍ତା ରହୁଛେ? ଖାଲି ରେଟ୍ ମେନସନ କଲେ ନା, କପଡ଼ା ଦେଖିଲେ ଜଣା ପଡ଼ବା। କ୍ୱାଲିଟି କାଣା ଅଛେ, କେତେ ଫାଇନ୍ ଅଛେ, କାଣା ଅଛେ ଦେଖିଲେ ଜଣା ପଡ଼ବା। ଆପଣମାନେ ଆସୁନ୍, ଦେଖିକିରି ଯାଉନ୍, କ୍ୱାଲିଟି ଆପଣମାନେ ନିଜେ ଜାନିପାରବେ। ଡବଲ ଡବଲ ଆସବା, ହେଲା। ଏ ଦେଖୁନ୍, ଯୁଡ଼ା କହିଲେ ଯୁଡ଼ା ବି ପାଇଯିବେ। ଆଜ୍ଞା, ସାରେ କେ 2800 କି ଦୁଇ ଯୁଡ଼ା କେ? 2800। ଗୁଟେ କେ 2800। ଏଇଟା ଗୋଟେ ଦେଖୁନ୍, ଟି ବ୍ଲୁ ରେ। ଟି ବ୍ଲୁ। ଏ ଦେଖୁନ୍, ଟି ବ୍ଲୁ ଆଉ ମେରୁନ୍ କଲର କମ୍ବିନେସନ ରେ ଅଛେ। ଏଇଟା ଆଞ୍ଚଲ। ଏ ଦେଖୁନ୍। ଫୁଲ ବଡି। ଫୁଲ ବଡି। ମାତ୍ର 3000 ଟଙ୍କା ଆସବା। 3000 ଟଙ୍କା। ସବୁଥିରେ ଆଜି ଡବଲ ଡବଲ ଆସବା। ଆଜି ସବୁ କଲେକ୍ସନ ଡବଲ ମିଲବା? ଡବଲ ମିଲବା। ଆଚ୍ଛା। ଦେଖୁନ୍। Double border. ଏଟା ତ ଆମର ବହୁତ ଡିମାଣ୍ଡିଂ କଲେକ୍ସନ ର। ହଁ। ଇ କଲେକ୍ସନ ଯାହାଲେ ବି ନାଇଁ ବଞ୍ଚେ। ଆଚ୍ଛା। ସବୁବେଲେ କଷ୍ଟମର ଡିମାଣ୍ଡ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ଅର୍ଡର ମାନେ ପେଣ୍ଡିଂ ରହିଯାଉଛି? ଅର୍ଡର ପେଣ୍ଡିଂ ରହିଯାଉଛି। ଆଚ୍ଛା। ମାତ୍ର 3000 ଟଙ୍କା। 3000 ଟଙ୍କା। 3000 ଟଙ୍କା, ପୁରା ଲମ୍ବା ଚଉଡ଼ା ପୁରା 12 ହାତ ଆସବା। ଆଚ୍ଛା। ଏନ୍ତା କମ୍ ନା ଆସେ। ଆଚ୍ଛା, ଆଚ୍ଛା, ଆଚ୍ଛା। ବେଲେ ଆମକୁ ଧୁକ୍ ପୋଛି କରି ଘିନବାର ନାଇଁ ନ? ଘିନବାର କିଛି ବି ନାଇଁ। ପୁରା ଡବଲ ଆସିଯିବା। ସିଓର ରହେମା କି ଇଟା 12 ହାତ ରହେବା, ନାଇଁ କେଁ? ମାତ୍ର 3000। ଠିକ୍, 3000 ଟଙ୍କାରେ କଲେକ୍ସନ୍। ଏ ଦେଖୁନ୍, ଇ କଲେକ୍ସନ୍, ଇଟା ବି ବଢ଼ିଆ ଲାଗବା ଆପଣଙ୍କୁ। ରାମା ଗ୍ରୀନରେ କଫି କମ୍ବିନେସନ୍ ଆସବା ଏଇଟା। ଆଚ୍ଛା, ଆଚ୍ଛା। ପୁରା ଗର୍ଜିୟସ୍ ଲାଗୁଛେ ଆଜ୍ଞା। ହଁ, ଏଇଟା ଆଞ୍ଚଲ ସାଇଡ୍। ହଁ, ଏଇଟା ତାର ବଡି ସାଇଡ୍। ବଡି ପ୍ୟାଟର୍ନ ତ ଆଜ୍ଞା ପୁରା ସାଇନିଂ ରହୁଛେ। 3100 ଟଙ୍କା, ପୁରା ସାଇନିଂ ଆସବା। ଆଚ୍ଛା, ଆଚ୍ଛା। ସାଇନିଂ ଆସିଯିବା। ଦେଖୁନ୍। ୱାଓ। ହ୍ୱାଇଟ୍‌ରେ ବ୍ଲୁ କମ୍ବିନେସନ୍। କେତନି କେତେ ସୁନ୍ଦର ହେଇଛେ ଦେଖୁନ୍, କେତନି କେତେ ସୁନ୍ଦର ହେଇଛେ। ଏ ଦେଖୁନ୍, ମହଙ୍ଗା ଶାଢ଼ୀ ଘିନବାର ବଜେଟ୍ ଯଦି ନାଇଁ ହେବାର, ଆପଣମାନେ ଇ ଶାଢ଼ୀ ନଉନ୍। ଆରାମ ସେ ନେଇ ପାରବେ। ଆରାମ ସେ ଆପଣମାନେ ନେଇ ପାରବେ, ପୁରା କମ୍ ଦାମ। 3100 ଟଙ୍କାରେ। 3100। ମାତ୍ର 3100। ଦେଖୁନ୍, ମାତ୍ର 3100 ଟଙ୍କାରେ ପୁରା ହେଭି ଶାଢ଼ୀ ପ୍ୟାଟର୍ନ ମାନେ ରହୁଛେ। ଆର୍ ଇ ଶାଢ଼ୀ ଦେଖୁନ୍, ଆଚ୍ଛା, ଦେଖି ପାରୁଛନ୍? ତଲେ ସପ୍ଟାର ଡିଜାଇନ ରହୁଛେ। ଇଥି ବ୍ଲାଉଜ ପିସ୍ ଆସବା ଆଜ୍ଞା? ନାଇଁ, ନା ଆସେ। ଇତାର ବିନା ବ୍ଲାଉଜ, ଇତାର ବ୍ଲାଉଜ ପିସ୍ ବାଲା ବି ଆସେ। ଆଏସି। ହଁ, ଏଟା ୱିଦାଉଟ୍ ବ୍ଲାଉଜ, ବିନା ବ୍ଲାଉଜ। ବିନା ବ୍ଲାଉଜ ପିସ୍ ବାଲା। ଆଚ୍ଛା। ଏଟା ଆଞ୍ଚଲ ସାଇଡ୍। ମାତ୍ର 3100 ଟଙ୍କା। 3100। ଇତାର ତ ବ୍ଲାଉଜ ପିସ୍ ଶାଢ଼ୀ ନେଲେ ଜାନିଛନ୍ ରେଟ୍ କେତେ ଅଛି? 4000। ମାତ୍ର ବ୍ଲାଉଜ ପିସ୍‌ଟା ନେନ ବୋଲେ 3100। 3100। ବଢ଼ିଆ। ବାକି ଦେଖୁନ୍, 100 ଟଙ୍କା ଯଦି ଆପଣ ଦେବେ ବେଲେ ମ୍ୟାଚିଂ ବ୍ଲାଉଜ ଆସିବା। ମ୍ୟାଚିଂ ବାଲା ବ୍ଲାଉଜ ପିସ୍ ମିଲିଯିବା। ହଁ। ମାନେ ଆରାମ ସେ 800 ଟଙ୍କା ବଚବା। ହେ ପରଭା ଡିଜାଇନ ରହେ। ଦେଖୁନ୍, ମାତ୍ର 100 ଟଙ୍କା ଦେଲେ ଆପଣଙ୍କର 800 ଟଙ୍କା ବଚିଯିବା। ବ୍ଲାଉଜ ପିସ୍ ମ୍ୟାଚିଂ ଆସିଯିବା। ଏଟା ବି 3100 ଟଙ୍କା। 3100 ଟଙ୍କା। ଦେଖଲେ, ଇ ଶାଢ଼ୀ ଦେଖୁନ୍। ଆଜ୍ଞା ଘରେ ଇ ଶାଢ଼ୀ ପହେଲା ଦେଖୁଛନ୍। ଆଗରୁ କେନ୍ସି ଭିଡ଼ିଓରେ ମୋର୍ ହିସାବେ ନାଇଁ ଦେଖେଇଥିବେ, ମୁଇଁ ଯାହା ଅନୁମାନ କରୁଛେଁ। ଦେଖୁନ୍, ମେହେନ୍ଦି ରେଡ୍। ଆଞ୍ଚଲ ସାଇଡ୍। ଆଚ୍ଛା। ଆଉ ଏଟା ତାର ବଡି ସାଇଡ୍। ବଡି ସାଇଡ୍। ପୁରା ଏନ୍ତି କାମ ରହେବା କି ନାଇଁ? ପୁରା ବଡି ସାରା ଏନ୍ତା ରହେବା। ମାତ୍ର 2500 ଟଙ୍କା। 2500। 2500 ଟଙ୍କା। ଦେଖୁନ୍, ଡବଲ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ ମାତ୍ର 2500 ଟଙ୍କା। ଦେଖଲେ? ଏଇଟା ଦେଖୁନ୍। ହଁ। ଏ ତ ବହୁତ ଡିମାଣ୍ଡ କଲେକ୍ସନ ହେ। ହଁ। ଏଟାର ବି ବହୁତ ଡିମାଣ୍ଡ ଅଛି। ଦେଖୁନ୍, ଇଥି ତ କାଁ କହେମି, କାମ ମାନେ ଯେନ୍ କିସମେ ହେଇଛେ। ଏଟା ତାର ବଡି। ଦେଖୁନ୍, ଚାର୍ ଧାଡ଼ି ଧଡ଼ି ସପ୍ଟା ପଡ଼ିଛେ। ମାତ୍ର 2700। 2700। ଡବଲ ଡବଲ ଅଛି। ଡବଲ ଡବଲ ଫେର୍ ରହୁଛେ। କଲର ଅପସନ ବି ମିଳିବ। ଆଚ୍ଛା, ଆଚ୍ଛା, ଆଚ୍ଛା। ମେହେନ୍ଦିରେ ବି ରହୁଛେ ନାଇଁ କେଁ? ତାର ରାମା ଗ୍ରୀନ ଯେନ୍ତା ଅଛି, ତାର ମେହେନ୍ଦି ଏନ୍ତା ଅଛି। ଆଚ୍ଛା, ଅଲ୍ଟରନେଟ୍ କଲର। ତାପରେ ଏଇଟା ତାର ରେଡ୍ କଲର ବି ଗୁଟେ ଆସବା, ରେଡ୍ ବ୍ଲୁ। ଆଚ୍ଛା, ଦେଖୁନ୍, ଆପଣମାନଙ୍କର ଲାଗି ଚଏସ୍ ଅପସନ ରହୁଛେ। ଚଏସ୍ ଅପସନ ବି ଆସିଯିବ। ଯେନ୍ଟା ନେବାକେ ଚାହେବେ ନେଇ ପାରବେ। ମାତ୍ର 2700 ଟଙ୍କା। ମାତ୍ର 2700। ଦେଖୁନ୍, ଚାର୍ ଧାଡ଼ି ଧଡ଼ି ସପ୍ଟା ପଡ଼ିଛେ। ସବୁ ଡବଲ ଡବଲ ଆସିଯିବ। ସବୁ ଡବଲ ଡବଲ ରହେବା। ଦେଖୁନ୍, ଇଥର ମ୍ୟାଚିଂ ମ୍ୟାଚିଂ ନାନୀ ବହିନ ମଉସୀ ବି ବ୍ୟବହାର କରି ପାରବେ। ଆରାମସେ ପିନ୍ଧି ପାରବେ। ତାପରେ ଏଇଟା ଗୋଟେ ଦେଖୁନ୍। ଦେଖୁନ୍। ମୟୂର ଡିଜାଇନ। ଏଇଟା ପୁରା ଆପଣଙ୍କୁ ବିଶ୍ୱାସ ଦିଲଉଛେଁ, ମାନେ ଆପଣମାନଙ୍କୁ 7000, 8000ର ସମ୍ବଲପୁରୀ ଶାଢ଼ୀ ନେବାର ଜରୁରତ ନାଇଁନ। ଦେଖୁନ୍। ବଡି ସାଇଡ୍, ଫୁଲ ବଡି। 7000, 8000 ଟଙ୍କାର ଶାଢ଼ୀ ନେବାର ଜରୁରତ ନାଇଁନ। ଦେଖୁନ୍। ତାର ଆଞ୍ଚଲ ସାଇଡ୍। ଶାଢ଼ୀ ମାନେ ଦେଖିପାରୁଛନ୍? ମାତ୍ର 2700 ଟଙ୍କା। 2700। ମାତ୍ର 2700। ଦେଖୁନ୍, ପୁରା ହେଭି ୱାର୍କ ଉପରେ ସମ୍ବଲପୁରୀ ଶାଢ଼ୀ, ମାତ୍ର 2700 ଆଜ୍ଞା ଘରେ ରେଟ୍ ଲଗେଇ ନେଇଛନ୍। ଡବଲ ଆସିଯିବା। ଏ ଦେଖୁନ୍, ଯୁଡ଼ା ଯୁଡ଼ା, ପୁରା ଯୁଡ଼ା ଯୁଡ଼ା। ଆଉ ଦେଖୁନ୍, ଇ ସବୁ ଶାଢ଼ୀ ଇହାଦେ ଜଷ୍ଟ ପହଞ୍ଚିଛେ, ସୂତା ବି ଖୁଲା ନୁହେଁ ହୁଏ, ପୁରା ଟାଇଟ୍ ରହୁଛେ ଦେଖୁନ୍। ଆଦେ ଦେଖୁନ୍, ଇ ଶାଢ଼ୀ ଯେନ୍ଟା ମୁଇଁ ଦେଖାଲି, ହେଇ ଶାଢ଼ୀ ଏ। ଏଟା ଫୁଲ ବଡି ସାଇଡ୍। ଇଟା ଟିକେ ଅଧିକା ପଡ଼ବା, କାଏଁ ହେଲା ଯେ ଆଜ୍ଞା ସ୍କର୍ଟ ବର୍ଡର ପଡ଼ିଛେ। ସ୍କର୍ଟ ବର୍ଡର ହେଲେ ବି ଆଜ୍ଞା, ନୂଆଖାଇ ଲାଗି ରେଟ୍ ହେନ୍ତା ଅଛି। ଆଚ୍ଛା। 2700 ଟଙ୍କା ମାତ୍ର। 2700। ମାତ୍ର 2700। ଆରେ ଦେଖୁନ୍, ପୁରା ଅଧିକା କାମ, ଦାମ ପୁରା ପୁରି ଚିପ୍ ରହୁଛେ। 2700। 2700। ପୁରା ଡବଲ ଆସିଯିବା। ଦେଖୁନ୍, ଡବଲ ଆସୁଛେ। ତାର କଲର ଅପସନ ବି ଆସିଯିବା। ଆଚ୍ଛା, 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 ଆଚ୍ଛା। ପିଙ୍କରେ ବ୍ଲୁ। ଦେଖୁନ୍। ଏଇଟା ରାମା ଗ୍ରୀନ। ଦେଖୁନ୍, ପିଙ୍କ ବାଲା ଯଦି ମନକେ ନାଇଁ ଲାଗବାର, ଆପଣମାନେ ରାମା ଗ୍ରୀନ ନେଇଯାଉନ୍। ସବୁଥିରେ ଡବଲ ଡବଲ ଆସୁଛି। ସବୁଥିରେ ଡବଲ ଡବଲ। ଦେଖିପାରୁଛନ୍? ଆର୍ ଇ କଲେକ୍ସନ ଦେଖୁନ୍। Shining collection. Wow, ମାନେ ପାଟ ଶାଢ଼ୀର ଶାନ ବହନି ଦେଖୁନ୍। ହଁ। ପୁରା ଶାନ ବହନି ଆଏ, ଯେନ୍ତା ପାଟ ମାନେ ସାଇନିଂ ହେସି, ହେନ୍ତା ଇ ଶାଢ଼ୀ ବି ସାଇନିଂ ହେବା। ଦେଖୁନ୍। ତାର ଆଞ୍ଚଲ ସାଇଡ୍। ଲଣ୍ଡ୍ରିକେ ନେବାର ଜରୁରତ ନାଇଁନ। ବହୁତ ବଢ଼ିଆ ଆସବା। ଏତକା ପଇସା ଖର୍ଚ୍ଚା କରବାର ନାଇଁନ, ଘରେ କାଚି କାଚି ଧୁଇବେ। ଧୁଇବେ ଆରାମସେ। ଆରାମସେ ଧୁଇବେ। ମାତ୍ର 2700। ମାତ୍ର 2700। 2700 ଟଙ୍କାରେ ଆସିଯିବା। ଦେଖୁନ୍, 2700 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜ୍ଞା, ମୋର୍ ଯାହା ଭିତର ଆତ୍ମା କହୁଛେ, ଇ ଶାଢ଼ୀ ପହେଲା ଅର୍ଡର ହେବା। ହଁ, ହଁ, ସିଓର, ସିଓର ପସନ୍ଦ କରବେ। ଏ ଦେଖୁନ୍, ଏଟା ହାଫ୍ ମିଲନ ଶାଢ଼ୀ, ପେପର ଡିଜାଇନ ସାଙ୍ଗେ। ଦେଖୁନ୍। ଫୁଲ ବଡି। ଜଲଦି ଜଲଦି ଆବରି ନଉନ୍, ଇ ସବୁ କଲେକ୍ସନ ପାଇବାକେ ଚାହୁଁଛନ୍ ବେଲେ ଜଲଦି ଜଲଦି ଆବରି ନଉନ୍। ଦେଖିପାରୁଛନ୍? ରେଟ୍ ମାତ୍ର 2700। 2700 ଟଙ୍କା। ଦେଖଲେ, ହାଫ୍ ମିଲରରେ ଆମର ପେପର ଡିଜାଇନ ରହୁଛେ। ଏ ଦେଖୁନ୍, ବିନ୍ ସପ୍ଟାରେ ସମ୍ବଲପୁରୀ ଶାଢ଼ୀ, ଇଟା 7 କୁଠି, 8 କୁଠି, 9 କୁଠି, କେତେ କି ଏନେ ଗଣଲେ ଜଣା ପଡ଼ବା। ପୁରା 9 କୁଠି ଲେଖା ଲାଗୁଛେ। ଗନିକରି ଦେଖବେ ଯେ କେତେ। ହଁ, ଆପଣମାନେ ଭଲସେ ଗନୁନ୍, ମୁଇଁ ମୋବାଇଲକେ ଟିକେ ଷ୍ଟେବଲ୍ କରି ନଉଛେଁ। ଏଟା ତାର ଆଞ୍ଚଲ। ଆଜ୍ଞା, ଏନିମଲ୍ ଆଞ୍ଚଲ। ହଁ। ଏ ଦେଖୁନ୍। ହଁ, ଏଟା ତାର ବଡି। ଏ ଦେଖୁନ୍। ତ ଫଟାଫଟ ଆପଣମାନେ ବୁକ୍ କରୁନ୍। ଆଜ୍ଞା, ରେଟଟା ପୁରାପୁରି କନଫର୍ମ କରିଦଉନ୍। ମାତ୍ର 3300। 3300। ମାତ୍ର 3300। ଆଚ୍ଛା, ଦେଖୁନ୍, ନୀଲି ଆଉ ଲାଲ, ସମ୍ବଲପୁରୀର ଦୁହି ଖାସ୍ କଲର୍ ଉପରେ କୁଠି ଡିଜାଇନ ଶାଢ଼ୀ ଦେଖଲେ। ଆର୍ ଇଟା ଦେଖ, ଆରେ ବାହ, ମେହେନ୍ଦି ବି ଆଜ୍ଞା। ମେହେନ୍ଦି ବି ଆସବା। ଆରେ ବାହ, ଆରେ ବାହ, ହାଇ ଡିମାଣ୍ଡେଡ କଲର୍ ଦେଖୁନ୍। ରାମା ଗ୍ରୀନ ବି ଆସିଯିବା। ଇଟା ରାମା ଗ୍ରୀନ। ଏଟା ରାମା ଗ୍ରୀନ। ବାପରେ ବାପ, ଦିମାଗ ଚକ୍ରି ଯିବା। ଆଜ୍ଞା, ସବକିରି ଧଡ଼ି ତ ଟିକେ ଅଲଗ ଅଲଗ ରହୁଛେ। ଧଡ଼ି ବି ଅଲଗ ଅଛେ। ଇଥି ଧଡ଼ି ସବଟା ପଡ଼ିଛେ। ବଡି ବି ଟିକେ ଅଲଗ ରହେବା। ଟିକେ ଟିକେ ଅଲଗ ଆସବା। 3300। 3300। ଓହୋ, ମୁଇଁ ଟିକେ ଗନି ନେସି କେତେଟା କୁଠି ଅଛେ। 1, 2, 3, 4, 5, 6, 7, 8, 9। ଆରେ ବାହ, ନବ କୁଠି ହେ, ସବୁଥି ଅଲଗ ଅଲଗ ଡିଜାଇନ। ଅଲଗ ଅଲଗ ଡିଜାଇନ। 3300। ଡିଜାଇନ ଅଲଗା, ସବୁ ଅଲଗା। ଆଞ୍ଚଲର ବି ଟିକେ ଟିକେ ଡିଜାଇନ ଅଲଗା। ଅଲଗ ରହେବା ନା? ଦେଖୁନ୍, ଇ ଧଡ଼ି କେନ୍ତା ରହୁଛେ, ଇ ଧଡ଼ି ଦେଖୁନ୍ କେନ୍ତା ରହୁଛେ, ଇ ଧଡ଼ି ଦେଖୁନ୍ କେନ୍ତା ରହୁଛେ, ହେ ଧଡ଼ି ଦେଖୁନ୍ କେନ୍ତା ରହୁଛେ। ସବୁଥିର ଧଡ଼ି ଆଉ ଆଞ୍ଚଲ ଅଲଗ ରହେବା, ବଡି ବି ଅଲଗ ରହେବା। ଏ ଦେଖୁନ୍। ନୂଆ ଭେରାଇଟି। ପୁରା ନୂଆ ଭେରାଇଟି ମିଲନ ଶାଢ଼ୀ। ଇଥି ତ ବ୍ଲାଉଜ ପିସ୍ ରହୁଥିବା ଆଜ୍ଞା? ନା ଆସେ। ନାଇଁ ଆସେ? ନା ଆସେ। ଓହୋ, ବଡ଼ା ଦୁଃଖର ବିଷୟ ହେ। ଏ ଦେଖୁନ୍, ଦେଖୁନ୍। ବଢ଼ିଆ ହେବା ନୂଆଖାଇ ଆଉ ରାକ୍ଷୀ ପୁନି ଲାଗି ଗିଫ୍ଟ କାହାକୁ ଦେଇଛନ୍ ବେଲେ ମସ୍ତ ରହେବା। କେତେ ବଏଲେ ଆଜ୍ଞା? ମାତ୍ର 3000 ଟଙ୍କା। ଆରେ ବାହ, 3000 ଟଙ୍କା। ଫାଇନ୍ ଆସବା। ହଁ। ଆର୍ କାମ ବି ବହୁତ ଫାଇନ୍ ଆସବା। ଆଚ୍ଛା। କଲର ବି ନୂଆ କମ୍ବିନେସନ। ନୂଆ କମ୍ବିନେସନ। ଏଟା ତାର କଲର ଅପସନ। ଆଚ୍ଛା, ଇଟା ଗୁଟେ English colour. English colour. English colour. English colour. ଦେଖୁନ୍ ଭେରାଇଟି ମାନେ, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ସବୁ ଲିମିଟେଡ୍ ଅଛେ। ନୂଆଖାଇ ସାଙ୍ଗେ ରାକ୍ଷୀ ପୁନି ପୁରା ଉମରି ଯାଇଛେ। ଏ ଦେଖୁନ୍, ମଜୁର ପ୍ୟାଟର୍ନ ଶାଢ଼ୀ ସାଙ୍ଗେ ଆଜ୍ଞା ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା ସାଙ୍ଗେ ଟେରାକୋଟା ବି ଅଛେ। ଟେରାକୋଟା ଫେର୍ ରହୁଛେ। ଦେଖୁନ୍, ଇ ଶାଢ଼ୀ ଭଲସେ ଆପଣମାନେ ଦେଖୁନ୍, ଡବଲ ଷ୍ଟାର ସପ୍ଟା ପଡ଼ିଛେ, ମାନେ ଅତି କମରେ 4.5 ତକ୍ ତ ଯିବା ବୋଲି ମୁଇଁ ଅନ୍ଦାଜ ଲଗଉଛେଁ। Body side. ହଁ ଆଜ୍ଞା, 4.5, 5 ତ ହେବା ହିଁ ହେବା। ଆଚ୍ଛା। ଆଜ୍ଞା ଘରେ ବହୁତ ସୁନ୍ଦର ଭାବେ ପ୍ରସ୍ତୁତ କରୁଛନ୍। ଫଟାଫଟ ଆପଣମାନେ ଲାଇକ୍ କରୁନ୍। ଯେ ସବୁ ସମାନ ଦାମରେ ହେବା? ହଁ, ସମାନ। ଆଚ୍ଛା, ପହେଲା ଆପଣମାନେ ପ୍ୟାଟର୍ନ ଦେଖୁନ୍ ଆଉ ସିଲେକ୍ଟ କରୁନ୍। ତାପରେ ସିଲେକ୍ଟ କରୁନ୍। ଦାମ ଆପଣମାନଙ୍କୁ ପୁରା ବତା ହେବା, ବାଇଜ୍ଜତ ବତା ହେବା। ଦେଖୁନ୍। ମାତ୍ର 3500 ଟଙ୍କା। ଆଜ୍ଞା, ଇ ତିନ୍ହି ଭେରାଇଟି। ତିନ୍ହି ଭେରାଇଟି ମାତ୍ର 3500। 3500। ଯେନ୍ଟା ବି ନେବେ 3500। ନୀଲି, ଶାଗୁଆ, ପିଙ୍କ, ଯେନ୍ ପ୍ୟାଟର୍ନ, ଯେନ୍ କଲେକ୍ସନ ଭଲ୍ ଲାଗୁଛେ, ନେଇଯାଉନ୍, 3500। ଦେଖଲେ, ଏଥର ଦେଖମା ଆଉ ଗୁଟେ କଲେକ୍ସନ। ଏ ଦେଖୁନ୍, ଇ ଶାଢ଼ୀ ଦେଖିପାରୁଛନ୍ କେନ୍ତା ରହୁଛେ, ଟାର କଫିରେ ଲାଲ, ତାର ସାଙ୍ଗେ ଲାଇଟ୍ ପିଙ୍କ। କଫିରେ ରେଡ୍ କମ୍ବିନେସନ ଅଛି। ଦେଖୁନ୍, କେତେ ୱାଇନ୍ କଲେକ୍ସନଟେ ହେଇଛେ। ତାର ଆଞ୍ଚଲ। ଥାନ ଶାଢ଼ୀ କଲେକ୍ସନ ଆଜ୍ଞା। ଥାନ ଶାଢ଼ୀ କଲେକ୍ସନ। ଦେଖୁନ୍, ଏନିମଲ ଆଞ୍ଚଲ। ବ୍ଲାଉଜ ପିସ୍ ବି ତ ଥାନରେ ତ ଆଏସି। ବାକି ଦେଖେଇ ଦଉ ଆମେ କଷ୍ଟମର ଲାଗି। ମାନେ ଡାଉଟ୍ ନାଇଁ ରହବାର କଥା। ନାଇଁ ରହବାର କଥା। ଫେର୍ ପଚରା ଉଚରା ଥି ଆଜ୍ଞା ଦୁସରା ଲୋକ୍ ଘିନି ନଉଛନ୍। ଘିନି ନଉଛନ୍। ହଁ। ଦେଖୁନ୍ ତ। ମାତ୍ର 3800। ଆଚ୍ଛା, ଇଟା 3800 ରହେବା। ମାତ୍ର 3800। ଠିକ୍। ଆପଣ କପଡ଼ା ଦେଖୁନ୍, ଜିନିଷ ଦେଖୁନ୍ ନୁ। ଆଚ୍ଛା, କପଡ଼ା ଦେଖିକିରି, ଜିନିଷ ଦେଖିକିରି ନେମା। ଦେଖିକିରି ନେବେ। ଆରେ ଦେଖୁନ୍। ଏନ୍ତା ଅଛି। ଆପଣ ଆସବେ ଘରକେ, କପଡ଼ା ଦେଖବେ ବେଲେ ଜାନବେ। ଜାନବେ। କାଣା ଡିଫରେନ୍ସ ଅଛି। ଆପଣମାନେ ଅନଲାଇନ୍ ଥି ବି ଅଚିନ୍ତା ଘିନୁନ୍। ଯେନ୍ଟା ବି ନେବେ 3800। ଯେନ୍ଟା ବି ନେଲେ 3800। 3800। ଆଏଜକେ ଆଜ୍ଞାକର୍ 2 ବରଷ ପ୍ଲସ୍ ହେଲାନ, ଏକ ନମ୍ବର ସର୍ଭିସ ଚାଲିଛେ, ଗୁଟେ କମ୍ପ୍ଲେନ୍ ନାଇନ, ଆପଣମାନେ ନିର୍ଭୟ ହେଇକରି ଘିନୁନ୍। ଦେଖୁନ୍। ସପ୍ଟା ଥାନ। ସପ୍ଟା ଥାନ ନି କେଁ? ଆଚ୍ଛା, ଦେଖୁନ୍, ଇ ଶାଢ଼ୀ। ଆରେ ବାହ, ଦେଖିପାରଲେ? ଇତାର ବଡି ସାଇଡଟା ବି ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଆଞ୍ଚଲ ଏଟା। ଆଞ୍ଚଲଟା ତ ଦେଖି ନେଇଛନ୍। ଆଦେ, ଦେଖୁନ୍। ଏଟା ବଡି। ବଡି। ଦେଖୁନ୍, କେତେ ସୁନ୍ଦର ସପ୍ଟା ଡିଜାଇନରେ ଶାଢ଼ୀଟେ ହେଇଛେ। ଚେକ୍ ଚେକ୍ ପ୍ୟାଟର୍ନ ଅଛି। ଚେକ୍ ଚେକ୍ ପ୍ୟାଟର୍ନ ନି ଆଜ୍ଞା, ଏଟା ମିଲନ ସପ୍ଟା ମାନେ ନି? ହଁ। ଆଉ ଏଟା ଥାନ ଶାଢ଼ୀ ଏ? ଥାନ ଶାଢ଼ୀ ଏ। ଆଚ୍ଛା, ପୁରା ମ୍ୟାଚିଂ ଆଞ୍ଚଲ। ଏଟା ତାର ଆଞ୍ଚଲ ପୁରା ବଡି ସାଙ୍ଗେ ପୁରା ମ୍ୟାଚିଂ ଅଛି। ପୁରା ମ୍ୟାଚିଂ ରହେବା। ଆଚ୍ଛା। ୱାଇନ୍ ମହଙ୍ଗା ରହେବା ବୋଧେ ଆଜ୍ଞା ଏଟା? ନାଇଁ, ବିଲକୁଲ ମହଙ୍ଗା ନାଇଁ। ଏଟା ତାର ବ୍ଲାଉଜ ପିସ୍। ଆଜ୍ଞା, ମିଲନ ଶାଢ଼ୀରେ ବ୍ଲାଉଜ ପିସ୍। ସେଥି ବି ୱାର୍କ ଅଛି। ସେଥି ବି ୱାର୍କ ରହୁଛି। ଆଚ୍ଛା। ମାତ୍ର 4000 ଟଙ୍କା। ଆଜ୍ଞା, 4000 ଟଙ୍କାରେ ମିଲନ ଶାଢ଼ୀ, ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା। ଆଚ୍ଛା, ଦେଖିପାରଲେ ଆପଣମାନେ କେନ୍ତା କଲେକ୍ସନ ହେଇଛେ। ଆଜ୍ଞା, ମୋର୍ ହିସାବେ ଇ ଶାଢ଼ୀ ବେଶୀ ନାଇଁ ଥିବା। ନାଇଁ, ଏଟା ଗୁଟେ ହପ୍ତାରେ ଗୁଟେ ପିସ୍ ଆସବା। ଆଚ୍ଛା, ଏଇଟା ଗୁଟେ ହିଁ ଅଛେ? ହଁ। ଆଚ୍ଛା, ଦେଖୁନ୍, ଆଜ୍ଞା ଘରେ ଆପଣମାନଙ୍କୁ 8-10ଟା କହିକିରି ହଇରାଣ କରବାର ନାଇଁ ନ? ଡବଲ ଧଡ଼ି ଶାଢ଼ୀ ତ ଆମର୍ ପାଖେ ଅଛେ। ହଁ। ଆଜ୍ ଡବଲ ଧଡ଼ିରେ ଥାନ୍ ଆସିଛେ। ଡବଲ ଧଡ଼ିରେ ଥାନ୍ ଆସିଛେ? ଥାନ୍ ଶାଢ଼ୀ ଆସିଛେ। ଆରେ ବାହ, ଦେଖୁନ୍, ଦେଖିପାରୁଛନ୍ କେନ୍ତା ରହୁଛେ, କାଁ ବୋଲଛନ୍, ଦୁଇ ବାଡ଼ିଆ। ହଁ। ଦୁଇ ବାଡ଼ିଆ ଶାଢ଼ୀ ମାନେ ଦେଖୁନ୍, ଥାନ୍ ଉପରେ ସବୁ ଆସିଛେ। ଏଟା ବଡି। ହଁ, ହଁ, ହଁ। ଦେଖୁନ୍, କେନ୍ତା ଲାଗୁଛେ ଦେଖିପାରଲେ, ଦୁଇ ବାଡ଼ିଆ ଶାଢ଼ୀ ମାନେ। ଆଞ୍ଚଲ ଏଟା। ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ। ବ୍ଲାଉଜ ପିସ୍‌ରେ ୱାର୍କ। ଆଚ୍ଛା, ଆଚ୍ଛା। ଆଜ୍ଞା, ଦାମଟା ଗୁପ୍ତ ରହେବା କି ହାଇଲାଇଟ୍ କରବେ? କରାହେବା, ହାଇଲାଇଟ୍ କରାହେବା। କରାହେବା। ମାତ୍ର 4800। 4800। 4800। ଓ ଭାଇ, ଦେଖୁନ୍, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ମାତ୍ର 4800 ଟଙ୍କାରେ। ଜଲଦି ଜଲଦି ବୁକିଂ କରୁନ୍। ଆଉ କିଛି ଭେରାଇଟି ବାହାରିବା ଆଜ୍ଞା? ବାହାରବା, ବାହାରବା, ଦେଖାମା। ଯୁଡ଼ି ହେଇକି ରହୁନ୍, ଯୁଡ଼ି ହେଇକି ରହୁନ୍। ଦେଖୁନ୍, ଆଜ୍ଞା ଘରେ ନୂଆ କଲେକ୍ସନ୍ ଆନଲେ। ଆର୍ ଇ ଶାଢ଼ୀ ଦେଖୁନ୍, ସିଙ୍ଗଲ ଧଡ଼ିରେ କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ପିସ୍ ବାଲା ଶାଢ଼ୀ। ଇଟା ବ୍ଲାଉଜ ପିସ୍ ବାଲା ହେ। ଦେଖିପାରୁଛନ୍, କାମ କେତେ ସଫା ରହୁଛେ, ଚକ୍ର ଆଞ୍ଚଲ, ଆଉ ଦେଖୁନ୍ ଶଙ୍ଖ ବଡି। ଦେଖଲେ? ମାତ୍ର 3700। 3700। ଆରେ ଦେଖୁନ୍, କଲର ଅପସନ୍ ପୁରା ସମାନେ କାମ ରହେବା, ସମାନେ ଦାମ ରହେବା, କଲର ଭେରାଇଟି ଆପଣମାନଙ୍କୁ ମିଲୁଛେ। Golden colour. Golden colour. Golden yellow. ଦେଖୁନ୍, ବହୁତ ସୁନ୍ଦର ସପ୍ଟା ପଡ଼ିଛେ, ଦେଖୁନ୍। ସିଙ୍ଗଲ ମାଛ ଧଡ଼ି। ସିଙ୍ଗଲ ମାଛ ଧଡ଼ି। ଆଜ୍ଞା, ଇଟା ତ ପାଟ ସୂତା ଧଡ଼ି ନୁହେଁ ଇଟା। ନୁହେଁ ସେ, ନୁହେଁ ସେ, ପାଟ ସୂତା ଧଡ଼ି। କଲର ବାଲା ପିଓର ସୂତା ଧଡ଼ି। ପିଓର ସୂତା ଧଡ଼ି। ପିଓର ସୂତା ଧଡ଼ି। ହଁ। ଦେଖୁନ୍। ଏଟା ତାର ଆଞ୍ଚଲ। ଦେଖିପାରୁଛନ୍? ଏଟା ତାର blouse piece. Blouse piece. Work ଆସିଯିବା। ବ୍ଲାଉଜ ପିସ୍ ୱାର୍କ। ସପ୍ଟାରେ ରହୁଛେ ନାଇଁ କେଁ? ହଁ, ବ୍ଲାଉଜ ପିସ୍‌ଟା। ସପ୍ଟାରେ ବ୍ଲାଉଜ ପିସ୍ ୱାର୍କ। ହଁ। ଆଚ୍ଛା, ମତେ ତ ଇ ଶାଢ଼ୀଟା ବହୁତ ବଢ଼ିଆ ଲାଗଲା, ଖାସ୍ କରି ଇତାର ଆଞ୍ଚଲ କାମଟା, ସେ ମାଖନ ଫୁଲ, ଜନି ଫୁଲ ଲେଖେ ଡିଜାଇନ ରହୁଛେ। ମାତ୍ର 6000 ଟଙ୍କା ଆସବା। 6000? 6000। ଚଲୋ, ଠିକ୍ ହେ। ଫଟାଫଟ ଆପଣମାନେ ଫଟୋ ନଉନ୍, ଆଜ୍ଞାଙ୍କର ନମ୍ବରରେ ହ୍ୱାଟ୍ସଅପ୍ କରୁନ୍। ଦେଖୁନ୍ ଇ ଶାଢ଼ୀ। ହଁ। ମୟୂର ଡିଜାଇନ ଅଛେ। ଆଚ୍ଛା। ବଡିରେ। ଉପରେ ସ୍କର୍ଟ ବର୍ଡର ଡିଜାଇନ ଅଛେ। ସ୍କର୍ଟ ବର୍ଡରରେ ଫେର୍ ଦେଖୁନ୍, ମାନେ କାଣା କାମ ରହୁଛେ। ଖାଲି ସପ୍ଟା ମାନେ ଦେଖୁନ୍, ଖାଲି ସପ୍ଟା। ଥାଇକରି ଗମଲା ଡିଜାଇନ ଅଛେ। ଗମଲା ମାନେ ବି ରହୁଛେ। ଦେଖିପାରୁଛନ୍, ଦେରି କରଲେ ଗଲା। ଆଞ୍ଚଲ। Blouse piece work. Piece work. ଦେରି କରଲେ ଗଲା, ଷ୍ଟକ୍ ଆଉଟ୍। ଏଟା ବି ମାତ୍ର 6000 ଟଙ୍କା ପଡ଼ବା। 6000। ମାତ୍ର 6000। ଏ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ଫଟାଫଟ ବୁକିଂ କରୁନ୍, ପାଇବାକେ ଚାହୁଁଛନ୍ ବେଲେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍। ସବୁ ଲିମିଟେଡ୍ ଅଛେ। ସବୁ ଲିମିଟେଡ୍। ଯୁଡ଼ି ହେଇକି ରହୁନ୍। ଏ ଦେଖୁନ୍, କଡ଼ା କଡ଼ା କଲେକ୍ସନ୍ ବାହାରୁଛେ। ଇ ଶାଢ଼ୀ ଦେଖୁନ୍, ବହୁତ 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 ସାରା କଲରରେ ଶାଢ଼ୀଟେ ହେଇଛେ। ଇତାର ଧଡ଼ି ତ ଆଜ୍ଞା ଟିକେ ଅଖଲିଆ ଧଡ଼ି ବଗି ଲାଗୁଛେ। ଇଟା କାଏଁ ଧଡ଼ି ଏ? ଫେନ୍ସି ଧଡ଼ିରେ ଅଛି। ଫେନ୍ସି ଧଡ଼ିଟା ଦେଖୁନ୍, ସେ ବଡ଼େ ବଡ଼େ ରୁଦ୍ରାକ୍ଷ ବାଗିର ଡିଜାଇନ ମାନେ। ସାଙ୍ଗେ ମାଛ ଧଡ଼ି ବି ଅଛି। ଆଚ୍ଛା, ଆଚ୍ଛା, ସାଙ୍ଗେ ମାଛ ଧଡ଼ି ପଡ଼ିଛେ ନି କେଁ? ମାଛ ଧଡ଼ି। ଆଚ୍ଛା, ଆଚ୍ଛା, ଦେଖୁନ୍, ଇତାର ଦୁହି ଫାଲେ ଦେଖୁନ୍, ମାଛ ବର୍ଡର ବି ପଡ଼ିଛି। ପୁରାପୁରି ଅକଲିଆ ଧଡ଼ିଟେ ଦେଖବାକେ ମିଲଲା। ଦେଖୁନ୍, ପୁରା ଶାଢ଼ୀର ଲୁକ୍। ଫଟୋ ନେବେ, ଗୁଟେ ଖାସ୍ ରେଟ୍‌ଟେ କହୁନ୍ ଆଜ୍ଞା। ସ୍କ୍ରିନଶଟ ମାରବେ, ମୁଇଁ ପୁରା ଖାସ୍ ରେଟ୍ ହିଁ ଲଗାମି। ଆଚ୍ଛା, ଆଚ୍ଛା। ସ୍କ୍ରିନଶଟ ପଠାଉନ୍ ଜଲଦି ଜଲଦି। ସ୍ପେଶାଲ ରେଟ୍ ଲାଗବା। ଗୁଟେ ପିସ୍ ଅଛେ। ପୁରା ଗୁଟେ ପିସ୍ ହିଁ ଅଛେ। ଆରେ ଦେଖୁନ୍, ଇ ଶାଢ଼ୀ ଦେଖି ପାରୁଛନ୍? ବଜେଟ୍ ବାଲା ଶାଢ଼ୀ ଏଟା। ଆଜ୍ଞା, ବଜେଟ୍ ବାଲା? ହଁ। ଆଚ୍ଛା। ବଜେଟ୍ ଫ୍ରେଣ୍ଡଲି ଶାଢ଼ୀ, ବ୍ଲାଉଜ ପିସ୍ ବାଲା। ଆଚ୍ଛା, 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 ଦେଖୁନ୍। ଆଞ୍ଚଲ। Budget friendly collection. ଦେଖି ପାରୁଛନ୍, ପୁରା 3D। ପିଙ୍କରେ ଗ୍ରୀନ୍ ଅଛି। ବେବି ପିଙ୍କରେ ଗ୍ରୀନ୍। ଗ୍ରୀନ୍। ପୁରା 3D work ଦେଖୁନ୍। ମାତ୍ର 3500। 3500। ଦେଖି ପାରୁଛନ୍, ମଲ୍ଟି କଲରରେ ଫ୍ଲାୱାର୍ସ ପ୍ୟାଟର୍ନ ମାନେ ସବୁ ପଡ଼ିଛେ, ଛକି ଛକି ଭିତରେ। ଏ ଦେଖୁନ୍, ଇ କଲେକ୍ସନ୍। ଇଟା ବି 3D work ରହୁଛେ। 3D work ରହୁଛେ। ଅଲଗା ଅଲଗା ବର୍ଡର କାମ ମାନେ ଆସୁଛେ ଟିକେ ଆଉ। ଏଟା ବି 3500। 3500 ଟଙ୍କା। ଦେଖଲେ, ନେକ୍ସଟ ଦେଖୁନ୍ ଇ ଶାଢ଼ୀ। ଆରେ ବାହ, ପୁରା ଚକାଚକ କଲେକ୍ସନଟେ ହେଇଛେ। ଆରେ ବାହ, ସାଇନିଂ। ନୂଆ କଲେକ୍ସନ ଆସିଛି। ପୁରା ନୂଆ କଲେକ୍ସନ। ନୂଆ କଲେକ୍ସନ ଆସିଛି। ସାଇନିଂ ଦେଖୁନ୍ ଆପଣମାନେ, ବାପ୍ତା ପାଟ ବଲବେ, ଲେକିନ୍ ଇଟା ବାପ୍ତା ପାଟ ନୁହେଁ, ପୁରା ଚମକ ହେ କିସମେ ରହୁଛେ। ଏଟା ତାର ବଡି। ମାତ୍ର 3700। 3700। ବ୍ଲାଉଜ ପିସ୍ ମାନେ ଆସିଯିବା। ବ୍ଲାଉଜ ପିସ୍ ଲାଗି କିଛି ଡରବା ନା, ସବୁ ଶାଢ଼ୀରେ ବ୍ଲାଉଜ ଆସିବା। ରହେବା। ରହେବା। ଆଚ୍ଛା, ତ ଆମେ ଇହାଦେ କିଛି ସିକ୍ରେଟ କଲେକ୍ସନ ମାନେ ଦେଖମା, ଯେନ୍ଟା କି ପୁରା ତଲୁ ବାହାରୁଛେ। ଏ ଦେଖୁନ୍ ଇ କଲେକ୍ସନ, ଗଲା ଥର ଆଜ୍ଞା ଘରେ ଇତାର ବହୁତ ଖାସ୍ ରେଟ୍ ଲଗେଇଥିଲେ। ମୁଇଁ ରିପିଟ୍ କରବାକେ ନାଇଁ ଚାହେଁ, ଯଦି ଆପଣମାନେ ସେ ଭିଡ଼ିଓ ନାଇଁ ଦେଖି ବେଲେ ଗଲା ହପ୍ତାରେ ଦେଖିନେବେ। ଦେଖିଲେ ଜଣା ପଡ଼ବା ଯେ। ଏତ୍କିରି ଶସ୍ତା ବତେଇଛନ୍, ମାନେ ସମ୍ବଲପୁର, ବରଗଡ଼, ବରପାଲି, ମାନେ କେନ୍ସି ଠାନେ ଏତ୍କି ଶସ୍ତା ଦାମ ମୁଇଁ ନାଇଁ ଶୁନିଥାଇ, ଏତ୍କି ଶସ୍ତା ଦାମ ଆଜ୍ଞା ଘରେ ବତେଇଥିଲେ। ଦେଖୁନ୍ ଆଜ୍ଞା, ଇଟା ତ ବ୍ଲାଉଜ ପିସ୍ ୱାର୍କ ବାଲା ହେ। ଓ ହୋ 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 ହୋ। ବେଲେ ଗଲା ଥରନୁ ଇଟା ଟିକେ ହେଭି ବାଲା ହେ। ହେଭି ରହବା ନା। ହଁ, ହେଭି ହେବା। ହଁ, ଦେଖୁନ୍। ମାତ୍ର 7500। 7500। 7500। କପଡ଼ା ବି ପୁରା ସ୍ପେଶାଲ କ୍ୱାଲିଟିର ଅଛେ। ସ୍ପେଶାଲ କ୍ୱାଲିଟିର ଅଛେ ନି କେଁ? ଠିକ୍। ଆଉ ଦେଖମା କେନ୍ କିସମର କଲେକ୍ସନ୍ ବାହାରିବା। ଆଜ୍ଞା ଘରେ ତ ଶାଢ଼ୀ ବହୁତ ମାତ୍ରାରେ ରଖିଛନ୍। ବହୁତ ଶାଢ଼ୀ ଅଛେ। ଆଏ ଦେଖୁନ୍, ପୁରା ରାନୀ ଲେଖେଁ ଲାଗବେ। ଦେଖୁନ୍, ଶାଢ଼ୀ ପୁରା ହେ କିସମେ ହେଇଛେ, ପୁରା ରାନୀ ଲେଖେଁ ଲାଗବେ। ଆରେ ବାହ, ସବଟା ବି ଗୁଟେ ଆଜ୍ଞା ନୂଆ କିସମେ ପଡ଼ିଛେ। ପୁରା ନୂଆ ଡିଜାଇନ ହେଇଛେ ସବଟା। ଆରେ ଦେଖୁନ୍, ଇତାର ଆଞ୍ଚଲ ସାଇଡ୍। ଆଞ୍ଚଲ। ପାଟ ଭୁଲି ଯିବେ, ସମ୍ବଲପୁରୀ ଏତ୍କି ସୁନ୍ଦର ହେଇଛେ। ଦେଖୁନ୍, ଆସିଯିବା। ଆରେ ଦେଖୁନ୍, ରେଟଟା ହିଡେନ୍ ଥାଉ। ହିଡେନ୍ ରହେବା। ମତେ ମେସେଜ କରୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଜାନି ପାରବେ ରେଟ୍। ଆଚ୍ଛା, ଆଚ୍ଛା। ପୁରା ବହୁତ ବଢ଼ିଆ ରେଟ୍ ଲାଗବା। ବଢ଼ିଆ ରେଟ୍ ଲାଗବା। ହଁ, ଯେନ୍ଟା ବି ରେଟ୍ ହିଡେନ୍ ରଖା ହଉଛେ ନା, କିଛି ଭଲ୍ ରେଟ୍ରେ ଦିଆ ହେବା ବୋଲେ ହିଡେନ୍ ରଖା ହଉଛେ। ଆଚ୍ଛା, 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 ଆଚ୍ଛା। ସେଥିର୍ ଲାଗି ବୋଲେ ଆମେ ଶୋ ନାଇଁ କରବାର୍। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ। ଦେଖୁନ୍। Maroon combination. ଇଥି ତ ଆଉ ଗୁଟେ ନୂଆ ଷ୍ଟାଇଲରେ ମାନେ ମିଲନରେ ସବଟା ପଡ଼ିଛେ। ହଁ। ଝଲକ ଦେଖିଛନ୍, ଡିଟେଲରେ ଦେଖୁନ୍। ମିଲନର ଡିଜାଇନ ଟିକେ ନୂଆ ପ୍ୟାଟର୍ନ ଅଛି। ମୁଇଁ ତ ଗେସ୍ କରି ନାଇଁ ପାରବାର୍ ଇଟା କାଏଁ କାମ ହେଇଛେ। ଆରେ ବାହ, ଆଞ୍ଚଲ, ସରି, ବ୍ଲାଉଜ ପିସ୍ର ୱାର୍କ। ବଡି ସାଇଡଟା ତ ଦେଖି ପାରଲେ, ଆଞ୍ଚଲଟା ଆର୍ ଘାଇ ଦେଖିନେମା। କାମ କେନ୍ତା ରହୁଛି, ଆପଣମାନେ ପୁରା ଭଲ୍ ଭାବେ ଜାନି ପାରବେ। ଦେଖଲେ ତ ଆଜ୍ଞା, ଇତାର ଦାମ ତ ସ୍ପେଶାଲି ଟିକେ କ୍ଲିୟର କରୁନ୍। ନାଇଁ, ହିଡେନ୍ ରହବା। ଇଟା ବି ଗୁପ୍ତ ରହେବା? ଇଟା ବି ଗୁପ୍ତ ରହବା। ମତେ ମେସେଜ କରୁନ୍, ପୁରା ବହୁତ କଲି ପୁରା ସବୁ ଶାଢ଼ୀ ରେଟ୍ ଭଲ୍ ଲାଗବା। ଆଚ୍ଛା, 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 ଆଚ୍ଛା। ଆମର ଯେନ୍ତା ସାନ ଶାଢ଼ୀ ରେଟ୍ ଯେନ୍ତା ଆସୁଛି, ଇ ସବୁ ଶାଢ଼ୀ ବି ହେନ୍ତା ପୁରା ବହୁତ ଭଲ୍ ହି ରେଟ୍ ଲାଗବା। ୱାଓ। ଦେଖୁନ୍, କାଁ ବୋଲସନ୍ ଯେ ରେଟ୍ ଶୋ ନାଇଁ କରବାର ଏଥିର କାରଣ ନୁହେଁ ଯେ ରେଟ୍ ଅଧିକା ହେବା। ଆଚ୍ଛା, କିଛି କାରଣ ବଶତଃ ରେଟ୍ ଶୋ କରା ନାଇଁ ହେବା। ହଁ। ଆଜ୍ଞା, ଏଇଟା ତ ପୁରା କ୍ଲାସିକାଲ କଲେକ୍ସନ ପୁରା ଏଇଟା। ପୁରା। ଆରେ ବାପ ରେ ବାପ, ଦେଖୁନ୍। ତାର ଆଞ୍ଚଲ। ଆରେ ବାହ ଆଜ୍ଞା, ଆଞ୍ଚଲ କାମ ଟିକେ ପାଖୁ ଦେଖବାକେ ପଡ଼ବା। ହଁ। ବହୁତ ଛୋଟ ଛୋଟ ମାନେ ଲାଇନ୍ସ ମାନେ ରହୁଛନ୍। ତ ଆଞ୍ଚଲଟା ତ ଦେଖିନେଲେ, ବଡିଟା ଆର୍ ଘାଇ ଦେଖିନେମା। ଆରେ ଦେଖୁନ୍। କେନ୍ତା ହାତୀର କାମ ଅଛି ଉପରେ। ନର୍ତ୍ତକୀର ଅଛି। ଏନ୍ତା କାମ ଆଜ୍ଞା ବହୁତ କମ୍ ଦେଖବାକେ ମିଲସି ସମ୍ବଲପୁରୀରେ। ଆରେ ଦେଖୁନ୍, ସିଙ୍ଗଲ ଷ୍ଟାର ସବଟା କଲେକ୍ସନ। ଛଅ ଧଡ଼ିରେ ଆସିଯିବା, ପିଙ୍କ ଆଉ ଡାର୍କ କଫିରେ। ଆରେ ଦେଖୁନ୍, ଆଞ୍ଚଲ ଦେଖିପାରୁଛନ୍? ସବଟା ୱାର୍କ ଆସବା। ସବଟା ୱାର୍କ ଆସବା। ଏ ଦେଖୁନ୍, ପୁରା ବାଛଲା ବାଛଲା କଲେକ୍ସନ ମାନେ। ଆଞ୍ଚଲ ଦେଖିଦଉନ୍। ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍, ସରି, ହଁ, ବ୍ଲାଉଜ ପିସ୍ ୱାର୍କ ନାଇଁ କେଁ? ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ସବଟା ସହିତ ଅଛି। ସବଟା ସହିତ। ଫୁଲ୍ ମିଲନ ଯେନ୍ଟା କରସନ୍। ଫୁଲ୍ ମିଲନ ନାଇଁ କେଁ? ହଁ। ତାର ବି ପ୍ରାଇସ୍ ଜାନବାର କେ ହେଲେ ମତେ ମେସେଜ କରୁନ୍। ମେସେଜ କରବାକେ ପଡ଼ବା। ବଢ଼ିଆ। ଦେଖିପାରୁଛନ୍? ତାର ଆଉ ଗୋଟେ କଲର ଅପସନ୍ ବି ଅଛି। ପୁରା ସେମ୍ ଡିଜାଇନ ରହେବା? ପୁରା ସେମ୍ ରହେବା। ଆଚ୍ଛା। ଏ ଦେଖୁନ୍, ଯେନ୍ କଲର ଆପଣମାନଙ୍କୁ ମନକେ ଲାଗୁଛେ, ନେଇଯାଉନ୍। ପିଙ୍କ ବେଲେ ପିଙ୍କ, ରାମା ଗ୍ରୀନ୍ ବେଲେ ରାମା ଗ୍ରୀନ୍, ସେମ୍ ରେଟ୍ ରହେବା। ଏ ଦେଖୁନ୍, ମେହେନ୍ଦୀରେ ଡାର୍କ କଫି, ଇଥି ଡବଲ ଷ୍ଟାର ସବଟା ପଡ଼ିଛେ। ଆରେ ବାହ, ଦେଖିପାରୁଛନ୍, ଗୁଟେ ଗୁଟେ ଡିଜାଇନ ପୁରା ଉବକି ଉବକି ବାହାରୁଛେ, ପୁରା ପାଟ ଡିଜାଇନ ଲେଖେଁ ଚମକ ରହୁଛେ। ଦେଖୁନ୍, ଆଞ୍ଚଲଟା, ବ୍ଲାଉଜ ପିସ୍ଟା ଦେଖିଦେମା। ସେଥି ଫେର୍ କାମ ରହୁଛେ ଆଜ୍ଞା, ନାଇଁ? କାମ ରହୁଛେ, ପୁରା ସବଟାର କାମ ରହୁଛେ। ପୁରା ସବଟାର କାମ ରହୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କଲର ଭିତରେ କଲର ଭରା ହେଇଛେ। ଇଟା ବି କେନ୍ତା ଆଜ୍ଞା? ଇଟା ବି ସିକ୍ରେଟ ରହେବା। ସିକ୍ରେଟ ରହେବା। ଆଚ୍ଛା। ଶାଢ଼ୀ ତ ଆମର ପାଖେ ବହୁତ ଅଛେ, ଭିଡିଓ ଲମ୍ବା ହେବା। ବେଶୀ ଲମ୍ବା ହେଲେ ଟିକେ କଷ୍ଟମର ପସନ୍ଦ ନାଇଁ କରବା। ଯେନ୍ଟା ବି ଦରକାର ଆମକେ ମେସେଜ କରୁନ୍, ସବୁ ପ୍ରକାର ଶାଢ଼ୀ ଆମେ ଫଟୋ ପଠେଇ ପାରମୁ। ଚଲୋ, ଠିକ୍ ହେ। ଆଜି ଲାଷ୍ଟ କଲେକ୍ସନ। ଇନୁ ଏଣ୍ଡ କର୍ମା। ଇନୁ ଏଣ୍ଡ କର୍ମା। ଆରେ ଦେଖୁନ୍। ଆଜି ଏଟା ଲାଷ୍ଟ କଲେକ୍ସନ। ପୁରା ସ୍ୱର୍ଗ ପରୀ ଲେଖେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ପୁରା ସ୍ୱର୍ଗ ପରୀ ଲେଖେ ଲାଗବେ ଆପଣମାନେ। ଇତାର କାମ ତ ଆଜ୍ଞା ବହୁତ ସଫା ହେଇଛେ। ବହୁତ, ବହୁତ ଫିନିସିଂ ଅଛି। ବହୁତ ଫିନିସିଂ ହେଇଛେ। ଗୋଲାପ ଫୁଲ ହେଇଛେ। ଗୋଲାପ ଫୁଲ, ପଦମ ଫୁଲ, ଆଉ ଦେଖୁନ୍ ମିଲନର କାମ ଦେଖୁନ୍, ମିଲନ ସବଟାର କାମ ଦେଖୁନ୍, କେତେ ଛୋଟ ଛୋଟ କାମ ହେଇଛେ, ଲେକିନ୍ ଇ ବୁନେଇର ଲାଇନିଂ ଆପଣମାନେ ଦେଖୁନ୍, କେତେ ସଫା ରହୁଛେ। ବଢ଼ିଆ ଲାଗୁଛେ ଇ ଶାଢ଼ୀ, କ୍ୱାଲିଟି ବି ଟପେ ଟପ୍ ଅଛେ। ଓ, ଆଜ୍ଞା, ଇତାର ଦାମ ଖାସ୍ କରି ଟିକେ ବତାତେ ବେଲେ ଭଲ୍ ଲାଗତା। ମାତ୍ର 12,500 ଟଙ୍କା ଆସବା। ଆଚ୍ଛା, ଏତ୍କି ମହଙ୍ଗାରୁ ଆଉ କିଛି ଛାଡ଼ ହେବା ଆଜ୍ଞା? ନାଇଁ। 12,500? 12,500 ଲାଗ୍ବା। ଚଲୋ, ଠିକ୍ ହେ। ଭିଡିଓକେ ମୁଇଁ ଇନେ ଷ୍ଟପ୍ କରୁଛେଁ। ଆଶା କରୁଛେଁ ଆପଣମାନକୁ ଆଜିର ସବୁ କଲେକ୍ସନ୍ ବହୁତ ବଢ଼ିଆ ଲାଗିଥିବା। ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍ ଥି ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଆଜ୍ଞାକର ଯାହା ନୂଆ କଲେକ୍ସନ୍ ଆଏବା, ଆପଣମାନେ ସବୁଠାନୁ ପହେଲା ଦେଖିକରି ଘିନି ପାରବେ। ରହିଲି, ଆପଣମାନଙ୍କ ସହିତ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟ ଘାଟ ହେବା। ଜୁହାର, ନମସ୍କାର, ପ୍ରଣାମ।